ଶାଢ଼ୀ ହେ, ଯେନ୍ଟା କି ପୁରା ରେଟ୍ ପୁରା ଏନ୍ଥି ଲାଗ୍ବା। ଆପଣ ବିଶ୍ୱାସ ନାଇଁ କରୁଥିବେ। ଶୁନିକି ଚମକି ପଡ଼ବେ ବୋଲି। ଦେଖୁନ୍, ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଞ୍ଚଲ ଆସବା। ହେଭି ଆଞ୍ଚଲ। ଦେଖୁନ୍। ତିନ୍ ଲାଇନ୍ ସପ୍ଟା ଅଛି ଫିର୍। ତିନ୍ ଲାଇନ୍ ସପ୍ଟା। ଆର୍ ଦେଖୁନ୍, ଏଇଟା ଦେଖୁନ୍, ପୁରା ଫୁଲ୍ ବଡି ବେବି ପିଙ୍କରେ ବ୍ଲୁ ଦେଖୁନ୍। ହଁ। କେନ୍ତା କାମ ହେଇଛେ ଦେଖୁନ୍, ପୁରା ସବୁ ଫିନିସିଂ ୱାର୍କ, କିଛି ବି କେନ୍ସି ଆଡ଼େ ପ୍ରୋବ୍ଲେମ। କମ୍ପ୍ଲେନ୍ କିଛି ନାଇଁ କେନ୍ସି ଆଡ଼େ। ଆପଣଙ୍କୁ 7000 ଟଙ୍କାରେ ମାତ୍ର ଆସବା ହେଲା। ତିନ୍ ଲାଇନ୍ ସପ୍ଟା 7000? ତିନ୍ ଲାଇନ୍ ସପ୍ଟା, ଚାର୍ ଧଡ଼ି ଉପରେ ଫେର୍ ଦୁଇ ଧଡ଼ି, ଛଅ ଧଡ଼ି, ତିନ୍ ଲାଇନ୍ ସପ୍ଟା ବେବି ପିଙ୍କ କଲର ମାତ୍ର 7000 ଟଙ୍କା ପଡ଼ବା। ଏଇଟା ଦେଖୁନ୍, ଅରେଞ୍ଜ କଲରରେ ଏତାର ମେହେନ୍ଦି ଆସୁଥିଲା, ଇହାଦେ ଅରେଞ୍ଜଟା ଦେଖୁନ୍। ପୁରା ନୂଆ ଡିଜାଇନ ହେଇଛେ ନାଇଁ? ଏଇଟା ମାନେ କିହେ ନାଇଁ ଦେଖାନ୍, ମୋର୍ ଛଡ଼ା। ଏଇଟା ଲେଟେଷ୍ଟ ଆସିଛି ଏଟା ପୁରା। ଏଇଟା ମାନେ ଦେଖୁନ୍। ପୁରା କେତେ ସଫା କାମ ଦେଖୁନ୍। ଚେକ୍ ଚେକ୍ ପ୍ୟାଟର୍ନରେ ଅଛେ, ଆଉ ପୁରା ଲେଟେଷ୍ଟ। ଏଇଟା ମାନେ ପିନ୍ଧଲେ ପୁରା ବହୁତ ଗର୍ଜିୟସ୍ ଲାଗ୍ବା। ମାନେ ଶାଢ଼ୀ ପିନ୍ଧିଥିବା ବେଲେ ଏଇଟା 3400 ଟଙ୍କାରେ ଆସବା ହେଲା। ଏତ୍କି ସେ ବଢ଼ିଆ ଶାଢ଼ୀ 3400ରେ? 3400ରେ ଆସବା। ଦେଖୁନ୍ ବିଶ୍ୱାସ, କେତେ ବଢ଼ିଆ ନୂଆ ଡିଜାଇନ, ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ଷ୍ଟାର ଷ୍ଟାଇଲରେ ଆଞ୍ଚଲ ଆସବା। ଦେଖୁନ୍, ବ୍ଲାଉଜ ବି ଆସବା। ସେ 8000, 9000 ଟଙ୍କା ଶାଢ଼ୀ ଯେନ୍ ଆଞ୍ଚଲ। ବଡିର ଆକ୍ଚୁଆଲି ଦେଖୁନ୍, ବଡିର କାମ ଦେଖୁନ୍। ଏକ, ଦୁଇ, ତିନ୍, ଚାରଟା କାମ ହେଇଛେ ଦେଖୁନ୍, ବଡିର ଦେଖୁନ୍। ଚାର କିସମର କାମ। କେତେ ବଢ଼ିଆ ଦେଖୁନ୍। ଏଇଟା ଆପଣଙ୍କୁ 3500 ଟଙ୍କା ପଡ଼ବା ହେଲା। ମାତ୍ର? ମାତ୍ର 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ହେଭି କାମ ଦେଖୁନ୍, ମାନେ ଯେନ୍ ଶସ୍ତା ଦେସନ୍ ସବୁ ଖୁଜି ଖୁଜି ଲୋକ୍ ଆଏସନ୍। ଏଇଟା ଗୋଟେ ଦେଖୁନ୍, ବଡି ଦେଖୁନ୍। ରାମା ଗ୍ରୀନ ନା ରାମା ଗ୍ରୀନରେ ବ୍ଲୁ। ଦେଖୁନ୍। ଆଞ୍ଚଲଟା ଦେଖୁନ୍, ବ୍ଲାଉଜ ବି ଆସବା। ମାତ୍ର 3800 ଟଙ୍କା ପଡ଼ବା ହେଲା। ଏତ୍କି ବଢ଼ିଆ ଶାଢ଼ୀ 3800ରେ? 3800 ଟଙ୍କା। ଏଇଟା ବି ତିନ୍ ପିସ୍ ଚାର୍ ପିସ୍ କଲେ ବି ବାହାରବା। ହଁ। କଲର ମାନେ ଟିକେ ଟିକେ ଅଲଗା ହେବା, ଡିଜାଇନ ମାନେ ବି କେନ୍ଟା ଏକୁରେଟ ଲାଗ୍ବା ତ କେନ୍ଟା ନାଇଁ। ଏଟା ସବୁ 3700 ଲେଖା ନାଇଁ? ଏଟା ବି 3700। ଦେଖୁନ୍ ପୁରା, ଏଇଟା ଗୋଟେ ଦେଖୁନ୍ କେତେ ସାଇନିଂ ବାଲା ଦେଖୁନ୍। ଏଇଟା ବି ନୂଆ ମଡେଲ ଷ୍ଟାର୍ଟ। ନୂଆ ମଡେଲ। ଆଞ୍ଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଞ୍ଚଲ। ଇ ଆଞ୍ଚଲ ମାନେ କେନ୍ସି ଶାଢ଼ୀରେ ନା ଆସେ ହେଲା ଦେଖୁନ୍। ପୁରା ଗୁଟେ ଶାଢ଼ୀରେ ଗୁଟେ ଆଞ୍ଚଲ। 3700 ଟଙ୍କା ମାତ୍ର। ପୁରା କପଡ଼ା ଫପଡ଼ା ସବୁ ସେଗୁଡ଼ା ସୁତା, କଲର ଫଲର, ଲମ୍ବା ଚଉଡ଼ା ସବୁ 100% ଗ୍ୟାରେଣ୍ଟି ଲେଖି କରିଦେମି। ତା କାମ ଇଏ ଦେଖୁନ୍, ପୁରା ସବୁ ଫିନିସିଂ, ପୁରା ପୁରି ଫିନିସିଂ ଦେଖୁନ୍। ପୁରା ପାଟ। ଏକ, ଦୁଇ, ତିନ୍, ଚାରଟା କଲର। ଦେଖୁନ୍, ଚାରଟା କଲର କାମ ହେଇଛେ। ହଁ। ଦେଖୁନ୍, କେନ୍ତା ସବୁ ପୁରା ଫିନିସିଂ ୟୁନିକ୍ ପିସ୍, ଏଇଟା ମାନେ କାହିଁ କେନ୍ସି ଏରିଆରେ ନା ମିଲେ ହେଲା। ଆଣ୍ଟିକ୍ ପିସ୍ ଯେନ୍ଟା ଜାନବେ, ୟୁନିକ୍ ପିସ୍। ୟୁନିକ୍। ଏଇଟା ଆପଣଙ୍କୁ 7700 ଟଙ୍କା ଆସବା ହେଲା। କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ମାତ୍ର ଦେଖୁନ୍ 7000। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ଫେର୍ ପହଞ୍ଚି ଗଲିନ ଆପଣମାନେ ବହୁତ ପସନ୍ଦ କରୁଥିବା ଆମର ରେମଣ୍ଡା ଗାଁର ଭାଇରାଲ ସମ୍ବଲପୁରୀ ଶାଢ଼ୀ ବେପାରୀ ସୁଜିତ ମେହେର ଭାଇ ଘରକେ। ଆଉ ଆଜିକା ତ ବିହାଘରିଆ କଲେକ୍ସନ ମାନେ ଆସିଗଲାନ, ବିହାଘରିଆ ସିଜନରେ ତ ଜାନୁଛନ୍ ଇହାନି ପୁରା କେତନି କେତେ ଶସ୍ତାରେ ସମ୍ବଲପୁରୀ ଶାଢ଼ୀ ମିଲୁଛେ। ଇହାନି ସବୁଠୁ ବେଷ୍ଟ ଟାଇମ୍ ସମ୍ବଲପୁରୀ ଶାଢ଼ୀ ପରଚେଜ କରବାର ଲାଗି। ଆଉ ଆଜିକା ଦେଖମା ଯୋଉ ନୂଆ ନୂଆ ଡିଜାଇନ ଆସିଯାଇଛେ ବହୁତ କମ ଦାମରେ, ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁ, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା। ଆଉ ଗୁଟେ ଗୁଟେ ଯେନ୍ ମାନେ ଫେସବୁକ୍ ଦେଖୁଛନ୍ ଗୁଟେ ଗୁଟେ ସେୟାର ଜରୁର କରୁନ୍। ଦେଖୁନ୍ ତାଙ୍କର୍ ଷ୍ଟକ୍ କେନ୍ତା ହିସାବେ ଥିସି ଇଟା। ଦେଖୁନ୍ କେତେ ସାରା ଷ୍ଟକ୍ ଇନ ଲଗେଇ ଦେଇଛନ୍ ଇହାନି ଇଟା। ଆଉ ଇଆଡ଼େ ବି ଦେଖୁନ୍ ଗୁଟେ ଲକରରେ ପୁରା ପେକ୍। ଆଉ ଇଆଡ଼େ ଦେଖୁନ୍ ଆଜିର ଶାଢ଼ୀ ଯେନ୍ଟା ଦେଖମା, ଏତ୍କି ହିଁ ଶାଢ଼ୀ ତାଙ୍କର୍ ଇଟା ବାହାର କରା ହେଇଛେ, ଯେନ୍ଟା ତାର୍ ପରେ ଦେଖମା। ଆଉ ଉପରେ ତାଙ୍କର ତ ଜାଣିଥିବେ ପାଟ ଶାଢ଼ୀର ଗୁଦାମ ଅଛି, ତ ଯାଉଁ ଭାଇ ଡାଇରେକ୍ଟ କରିବା। ତ ସୁଜିତ ଭାଇ, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆପଣଙ୍କର ନାଁ, ଦୁକାନର ନାଁ, ଆଡ୍ରେସଟା ଟିକେ କହିଦିଅନ୍ତୁ ଯେନ୍ ନୂଆ ଦର୍ଶକ। ମୋ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ଏ। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ରେମଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟ, ଆଉ ଭେଡ଼େନ ବ୍ଲକ ଏ। ବ୍ଲକଟା ଭେଡ଼େନ। ଆପଣ ଏଇ ସମ୍ବଲପୁର ଆଡୁ ଆସବେ ବେଲେ ଆପଣଙ୍କୁ ଅତାବିରା କ୍ରସ୍ କରି କରି ଆସବେ, ରେଙ୍ଗାଲି କ୍ୟାମ୍ପ ପଡ଼ବା। ରେଙ୍ଗାଲି କ୍ୟାମ୍ପନୁ ଆପଣଙ୍କୁ ଲେଫ୍ଟ ସାଇଡ୍ ଆଡେ ରାସ୍ତା ଅଛେ। କେନାଲେ କେନାଲେ ରାସ୍ତା ଅଛେ। 50 କିଲୋମିଟର ଭିତରେ ହିଁ ପଡ଼ବା, ମାନେ 45ନୁ 50 ଭିତରେ ହିଁ ପଡ଼ବା। ଆପଣ ବଲାଙ୍ଗୀର ଆଡୁ ସମ୍ବଲପୁର 50 କିଲୋମିଟର, ରେଙ୍ଗାଲି କ୍ୟାମ୍ପନୁ 10 କିଲୋମିଟର ଆପଣଙ୍କୁ। ରେଙ୍ଗାଲି କ୍ୟାମ୍ପନୁ 10। ଟୋଟାଲ ଆମର ରେମଣ୍ଡାନୁ ସମ୍ବଲପୁରଟା 50 ଭିତରେ ହିଁ ପଡ଼ବା ଏଇଟା। 45ରୁ 50 ଭିତରେ ଡିଷ୍ଟାନ୍ସ, ବେଶ 50 ବି ନାଇଁ ହୁଏ। ବଲାଙ୍ଗୀର ସାଇଡ୍ ଆଡୁ ଯେନ୍ ମାନେ ଆସୁଛନ୍ ଭବାନୀପାଟଣା ହେ ସାଇଡ୍ ଆଡୁ, ଆପଣ ବଲାଙ୍ଗୀର ଆଡୁ ଆସଲେ ବରପାଲି ଆସବେ, ବରପାଲିନୁ ମାତ୍ର 22 କିଲୋମିଟର ହେଆଡେ ହିଁ ରାସ୍ତା ଅଛେ, ଆପଣଙ୍କୁ ବରଗଡ଼ ଯିବାର ନାଇଁ ପଡ଼େ ହେଲା। ବରଗଡ଼ ଯିବାର ନାଇଁ ପଡ଼େ, ହେବାଟୁ ହିଁ ଆପଣଙ୍କୁ ବାଇପାସଟେ ଅଛେ, ସେଟା ଆପଣଙ୍କୁ, ଆପଣ ଯଦି ଆସୁଛନ୍ ବେଲେ କଲ୍ କରବେ ଯେ ସୁଜିତ ଭାଇ ଡାଇରେକ୍ସନ। ହଁ, ମତେ ଆପଣ ହ୍ୱାଟ୍ସଆପରେ ଆପଣ ମତେ ଲୋକେସନ ସେୟାର କରୁନ୍ କହିଲେ ବି ତାର ଲୋକେସନ ବି ସେୟାର କରାହେବା। ଆପଣ ଯଦି ଆସବାର୍ କେ ହେଲେ ମତେ ଟିକେ ଖାଲି କଲ୍ କରବେ। ଆଉ ଆମର ମେନ୍ ଲୋକେସନଟା ହଉଛେ ଘର ଯେନ୍ଟା ପୁରା ପାଖେ ହେ, ଯେନ୍ ଜାଗାନୁ ଆମର ପୁରା ଗାଡ଼ି ମାନେ ପାର୍କିଂ ହେସି, ମୋର ଯେନ୍ଟା କି କଷ୍ଟମର ମାନଙ୍କର ନିୟରେଷ୍ଟ। ସେଟା ହଉଛେ ସମଲେଇ ମନ୍ଦିର। ନିୟରେଷ୍ଟ। ଆପଣ ଆସବେ ସମଲେଇ ମନ୍ଦିରକେ ହିଁ ଆପଣ ଗାଡ଼ି ପାର୍କିଂ କରବେ, ଚାଲି ଚାଲି 15ନୁ 20 ମିଟର ଏତ୍କିରି ଆସଲେ ବି ଆପଣଙ୍କୁ ମାନେ ଘର ପୁରା ଲାଗିଛେ, ପୁରା ଲାଗିଛେ, ଦେଖିନେବେ ହେନୁ। ଦେଖୁନ୍ ସୁଜିତ ଭାଇର ତାର ମାନେ ଲ୍ୟାଣ୍ଡମାର୍କଟା ଯେନ୍ଟା କହିଦଉଛନ୍, ଆମର ରେମଣ୍ଡା ସମଲେଶ୍ୱରୀ ମନ୍ଦିର ଯେନ୍ଟା କି ହଟଲି କହେସନ୍, ହଟଲିକେ ଆସିଯିବେ। ହଟଲିକେ ଆସଲା ପରେ ଆପଣ ସୁଜିତ ଭାଇର ଘର 30ରୁ 40 ମିଟର ଭିତରେ ଅଛେ। ଆପଣମାନେ ଆସଲେ ଚାଲତେ ବି ଆସଲେ ଆସିପାରବେ। ଏଇଟା ହେଲା ଘରକେ ଆସବାର ପ୍ରୋସେସ ସବୁ ବତାଲେ। ଯେନ୍ ମାନେ ବି ଆସୁଛନ୍ ଭାଇକେ କଲ୍ କରବେ ଯେ ଭାଇ ନିଜେ ଯିବେ, ରିସିଭ୍ କରିକି ଆନବେ। ଆଉ ଯଦି ରାସ୍ତାଘାଟ ବି ଜାନି ନା ପାରଲେ ସବୁ ରାସ୍ତା ବି ବତେଇ ଦେବେ। ଏଇଟା ତ ଯେନ୍ ମାନେ ଘରକେ ଆବାର ପ୍ରୋସେସ ବତାଲେ, ଯେନ୍ ମାନେ ଅନଲାଇନ ମଗାଲେ ସ୍କ୍ରିନଶଟ କରି ପଠାବେ ନା ଉପରେ ଦିଆଥିବା ନମ୍ବର। ଆପଣଙ୍କୁ ସବୁ ଭିଡିଓରେ କୁହା ହଉଛେ, ହେଇ ପ୍ରୋସେସ ହିଁ ରହେବା। ହଁ, ସ୍କ୍ରିନଶଟ କରିକି ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟଟା ପଠାଉନ୍। ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ହଉ କି କୋରିୟର ମାଧ୍ୟମରେ ଆପଣଙ୍କୁ ଶାଢ଼ୀଟା ପହଞ୍ଚିଯିବା। ଆଜିକା ବିହାଘରିଆ ସ୍ପେଶାଲ କାଣା ଦେଖମା? ଆଜି ଯେନ୍ଟା କି ନେକ୍ସଟ ୱିକରେ ମତେ ଡିମାଣ୍ଡ କରିଥିଲେ ପ୍ଲେନ୍ ବର୍ଡର ମାନେ। ହଁ। ଆଜି ପ୍ଲେନ୍ ବର୍ଡର ମାନେ 30ଟା ଭେରାଇଟି ଖାଲି ଦେଖମା ପ୍ଲେନ୍ ବର୍ଡର। ଭେରାଇଟି 30ଟା? 30ଟା ଭେରାଇଟି ଖାଲି ପ୍ଲେନ୍ ବର୍ଡରରେ ଦେଖମା, ବିହା ଘରିଆ ତ ଦେଖମା, ହଁ। କମ୍ ରେଟ୍‌ର ଦେଖମା। ହଁ। କମ୍ ରେଟ୍‌ର ଇଆଡ଼େ ବାହାରବା 2200, 2500ର। ହଁ। ଇଆଡ଼େ 4000, 4500ର ବି ଯେନ୍ଟା ମିଡିୟମ ରେଞ୍ଜର ଟିକେ କମ୍ ଥିଲା, ଏ ଟାଇପର ବି ବାହାରିଛେ। ହଁ। ଆଉ ପୁରା ଇଆଡ଼େ ସବୁ ପ୍ଲେନ୍ ବର୍ଡର, ଏତ୍କି ପୁରା ପ୍ଲେନ୍ ବର୍ଡର ଖାଲି। ସବୁ ଇଟା ଦେଖମା। ଦୁଇ ପିସ୍, ତିନ୍ ପିସ୍ ଲେଖା କହିଲେ ବି ବାହାରବା, ଗର୍ଜିୟସ୍ ପ୍ୟାଟର୍ନ ମାନେ ବି ଅଛେ। ସବୁ ବିହା ଘରିଆ କଲେକ୍ସନ ହିଁ ବାହାରବା, ହେଲା। ତ ଯାଅ, ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା। ପହଲା କେନା ଦେଖମା ଭାଇ? ପହଲା ଆଜି 2500 ବାଲା ଷ୍ଟାର୍ଟ କର୍ମା, ଦେଖ। ବହୁତ ଦେଖ। ଡିମାଣ୍ଡିଂ ଶାଢ଼ୀ, 2500। ମାତ୍ର 2500 ଟଙ୍କା। ଏ ସବୁ 2500 ବାଲା। ଏଟା 2500, କ୍ୱାଲିଟି ବାଲା 2500। ଦେଖୁନ୍, 2500ର ଭେରାଇଟି ମାନେ ବହୁତଟେ ବାହାରବା। ଇନୁ ଖାଲି କେତେଟା ଆମେ ସିମ୍ପଲ ଦେଖୁଛୁଁ, ଦେଖୁନ୍। ଏଟା ଆସଲା ବାକି। 2500 ବାହାରବା। ଜାନି ପାରବେ, 2500 ଟଙ୍କା। ଏଟା ଗୋଟେ ବ୍ଲାଉଜ ଆସବା କେନ୍ସି ଏଥି। ହଁ। ଦେଖୁନ୍। ଏଟା ଆଁଚଲ। ଫୁଲ ବଡି। ଫୁଲ ବଡିଟା। ତାର ବ୍ଲାଉଜ ଆସବା, ଏଟା 3000 ଟଙ୍କାରେ ଆସବା, ହେଲା। 3000 ଟଙ୍କା ଆସବା। ଦେଖୁନ୍, ଏଥି ଯେନ୍ ବ୍ଲାଉଜ ଅଛେ। ଏଟା ଗୋଟେ ଦେଖୁନ୍, ଏଥି ବି ବ୍ଲାଉଜ ଆସବା। ଏଟା ତାର ଆଁଚଲ ସାଇଡରେ ଏଇଟା ଦେଖି ନଉଛେଁ। ଦେଖୁନ୍, ଏଟା ଆଁଚଲ ଆସବା, ଏଥି ବି ବ୍ଲାଉଜ ଆସବା, ଏଟା ବି ହେଇ 3200 ଟଙ୍କାରେ ଆସବା। 3200 ଟଙ୍କାରେ ଆସିଯିବା। ଏଟା ଗୋଟେ ଦେଖୁନ୍, ଏଟା ଆମର ସପ୍ଟା ସପ୍ଟା ପ୍ରିଣ୍ଟରେ ଆସବା, ଏଟା 2800 ଟଙ୍କାରେ ଆସବା, ହେଲା। 2800 ଟଙ୍କାରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ଦେଖୁନ୍, ମାତ୍ର 2800, 2500, 3000ରେ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ। ଦେଖମା ଭାଇ। ଏ ସବୁ ଇହା ପ୍ଲେନ୍ ବର୍ଡର ମାନେ ଦେଖିନୁ, ଯେନ୍ 30ଟା ଭେରାଇଟି କହୁଛେଁ, ହେଇ ଟାଇପର। ଦେଖୁନ୍। ଦେଖୁନ୍, ପ୍ଲେନ୍ ବର୍ଡର ଏଟା ଦେଖିଥିବେ, ଇନୁ ଦେଖୁନ୍, ପୁରା ଜୁମ୍ କରି କରି ଦେଖିବେ, ଏଟା ଲାଇନିଂ, ଲାଇନିଂ। ଲାଇନିଂ, ଲାଇନିଂ ଅଛି, ଗୋଟେ ଦୁସରା କାରଟେ। ଏଟା 2300 ବାଲା ହେ। 2300 ଟଙ୍କା। ଦେଖୁନ୍, ଏଟା ଗୋଟେ ଦେଖୁନ୍, ଏଟା ପୁରା ପ୍ଲେନ୍‌ରେ ଆସବା। ଦେଖୁନ୍, କଫିରେ ଆମର ଏଟା ହ୍ୱାଇଟ୍। ହ୍ୱାଇଟ୍। ଏଇ 2300 ଟଙ୍କା ଆସବା। ଏଟା ମାନଟା ଦେଖୁନ୍, ଗୋଟେ ମୁଇଁ ମାନେ ପୁରାପୁରି ଦେଖେଇ ନଉଛେଁ, ହେତାର କଲର ମାନେ ବି ବହୁତଟେ ବାହାରବା। ଏଟା ହେଲା ଆଁଚଲ। ଦେଖୁନ୍, ଆଁଚଲ, ବ୍ଲାଉଜ ବି ଆସବା। ଦେଖୁନ୍, କାମ ଦେଖୁନ୍। 3000 ଟଙ୍କା ପଡ଼ବା, ହେଲା। ମାତ୍ର 3000 ଟଙ୍କା। 3000 ଟଙ୍କା। ଏ ଦେଖୁନ୍, ହେତାର ଭେରାଇଟି ମାନେ, କଲର ମାନେ ଦେଖୁନ୍, ଚାରଟା କଲରରେ ଆସବା, ଆର୍ ସବୁ ଦୁଇ ପିସ୍, ତିନ୍ ପିସ୍ ଲେଖା ବାହାରବା, ହେଲା। ଏଟା ଦେଖୁନ୍, ଅରେଞ୍ଜ କଲରରେ ଏତାର ମେହେନ୍ଦି ଆସୁଥିଲା, ଇହାଦେ ଅରେଞ୍ଜଟା ଦେଖୁନ୍। ପୁରା ନୂଆ ଡିଜାଇନ ହେଇଛି ନାଇଁ ଏଟା? ଏଟା ମାନଟା ମାନେ କିହେ ନାଇଁ ଦେଖାନ୍, ମୋର୍ ଛଡ଼ା। ଏଟା ଲେଟେଷ୍ଟ ଆସିଛି ଏଟା ପୁରା। ଏଟା ମାନଟା ଦେଖୁନ୍। ପୁରା କେତେ ସଫା କାମ। ଦେଖୁନ୍, ଚେକ୍ ଚେକ୍ ପ୍ୟାଟର୍ନରେ ଅଛେ, ଆଉ ପୁରା ଲେଟେଷ୍ଟ। ଏଟା ମାନେ ପିନ୍ଧଲେ ପୁରା ବହୁତ ଗର୍ଜିୟସ୍ ଲାଗବା, ମାନେ ଶାଢ଼ୀ ପିନ୍ଧିଥିବା ବେଲେ। ଏଟା 3400 ଟଙ୍କାରେ ଆସବା, ହେଲା। ଏତ୍କି ସେ ବଢ଼ିଆ ଶାଢ଼ୀ 3400ରେ? 3400ରେ ଆସବା। ଦେଖୁନ୍, ବିଶ୍ୱାସ ନା ଲାଗେ, ବ୍ଲାଉଜ ପିସ୍ ଥାଇକରି ଦେଖୁନ୍, 3400। ଏଟା ତ ମୋର୍ ଯେନ୍ଟା କି କଲେକ୍ସନ ହେ, ଇ ଡିଜାଇନଟା କିହେ ନାଇଁ ଦେଖାନ୍, ହଁ। ଇ ମାନେ ଇ ପ୍ରିଣ୍ଟଟା କିହେ ନାଇଁ ଦେଖାନ୍। କାହିଁ ନା ମିଲେ। ଦେଖୁନ୍, ଏତାର ବି ଆସି ଯାଇଛେ, ସେଦିନ ଦୁଇ ପିସ୍ ଥିଲା, ହଁ। ଏତାର ଚାର୍ ପିସ୍ ଆସିଛେ, ଦେଖୁନ୍। ଏଟା ହେଲା ଆଁଚଲ। ଦେଖୁନ୍, ଫୁଲ ବଡି। ବଡିଟା ଦେଖୁନ୍। 3600 ଟଙ୍କା ପଡ଼ବା, ହେଲା। 3600 ଟଙ୍କା। ଏତାର ଅରେଞ୍ଜ ଦେଖେଇଥିଲି, ଏଟା ମେହେନ୍ଦି ଆସବା, ହେଲା। 3400ରେ, ଦେଖୁନ୍। ଏଟା ଦେଖୁନ୍, 3400ରେ କେତେ ବଢ଼ିଆ ଲାଗୁଛେ, ପୁରା ନୂଆ ନୂଆ ଡିଜାଇନ ସବୁ। ଏଟା ଦେଖୁନ୍, କେତେଟା ଭେରାଇଟିର ପେପର ବର୍ଡର ଦେଖୁନ୍, ଯେନ୍ ମାନେ ପେପର ବର୍ଡର। ଆପଣଙ୍କୁ 3300ରେ ଆସବା, ଦେଖୁନ୍। ଡବଲ କଲର ଅଛେ, ଦେଖୁନ୍, ମାତ୍ର 3300 ଟଙ୍କା। ଏଟା ଚାର୍ ପିସ୍, ପାଞ୍ଚ ପିସ୍ ଥିଲା। ସବୁ ସେଲ୍ ହେଇକରି ଆଜି ଫେର୍ ତିନ୍ ପିସ୍, ଚାର୍ ପିସ୍ ଆସିଛେ, ଦେଖୁନ୍। ହଁ। ଏଟା ଆପଣଙ୍କୁ 3600 ଟଙ୍କା ପଡ଼ବା, ହେଲା। 3600 ଟଙ୍କା ପଡ଼ବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 3600 ଟଙ୍କା ପଡ଼ବା। ତାରପରେ ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲରରେ। ଏଟାର ଗୋଟେ ଆପଣଙ୍କୁ ପ୍ୟାଟର୍ନ ଦେଖେଇ ନେମି। ଏଟା ହେଲା ଆଁଚଲ। ଦେଖୁନ୍, ଆଁଚଲ। କେତେ ବଢ଼ିଆ ନୂଆ ଡିଜାଇନ ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, ପୁରା ଷ୍ଟାର ଷ୍ଟାଇଲରେ ଆଁଚଲ ଆସବା। ଦେଖୁନ୍, ବ୍ଲାଉଜ ବି ଆସବା। ସେ 8000, 9000 ଟଙ୍କା ଶାଢ଼ୀ ଯେନ୍ ଆଁଚଲ। ବଡିର ଆକ୍ଚୁଆଲି ଦେଖୁନ୍, ବଡିର କାମ ଦେଖୁନ୍, ଏକ, ଦୁଇ, ତିନ୍, ଚାରଟା କାମ ହେଇଛେ ଦେଖୁନ୍, ବଡିର ଦେଖୁନ୍, ଚାର କିସମର କାମ। କେତେ ବଢ଼ିଆ ଦେଖୁନ୍, ଏଟା ଆପଣଙ୍କୁ 3500 ଟଙ୍କା ପଡ଼ବା, ହେଲା। ମାତ୍ର? ମାତ୍ର 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ହେଭି କାମ ଦେଖୁନ୍, ମାତ୍ର 3500 ଟଙ୍କାରେ ଚାର କିସମର କାମ ଗୁଟେ ଶାଢ଼ୀରେ। ତାରପରେ ଦେଖୁନ୍। ଏଟା ଗୁଟେ ଦେଖୁନ୍। କେତେ ବଢ଼ିଆ ଶାଢ଼ୀ ଏଟା ଗୁଟେ। ଦେଖୁନ୍, ଆଁଚଲ, ବ୍ଲାଉଜ ବି ଆସବା ହେଟା। ବଡିଟା ଦେଖୁନ୍। ଦେଖୁନ୍, ଏଟା ମାତ୍ର 3100 ଟଙ୍କା ପଡ଼ବା। ମାତ୍ର? 3100 ଟଙ୍କା। ଦେଖୁନ୍, ଚଉଡ଼ା ବର୍ଡର। କ୍ୱାଲିଟି ଅଛି, ଫେର୍ ସପ୍ଟା। ଚଉଡ଼ା ବର୍ଡର, 3100 ଟଙ୍କା ପଡ଼ବା, ଦେଖୁନ୍। ସପ୍ଟା ବି ଅଛି, ତଲେ ସପ୍ଟା, ଉପରେ ସପ୍ଟା। ଏଟା ଦେଖୁନ୍, ଏଟା ଗୁଟେ ନୂଆ ପ୍ୟାଟର୍ନର କଲର୍ସ ଦେଖୁନ୍। ଉପରେ। ଏଟା ଦେଖୁନ୍, ଆଁଚଲ। ଆଁଚଲ, ବ୍ଲାଉଜ ବି ଆସବା। ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା 3600 ଟଙ୍କା ପଡ଼ବା, ହେଲା। ମାତ୍ର 3600 ଟଙ୍କା, କେତେ ବଢ଼ିଆ ଅଛି, କାମ ଅଛି, ଦେଖୁନ୍, 3600 ବାଲା। 3600 ଟଙ୍କାରେ। ଏଟା ଗୋଟେ ଦେଖୁନ୍। ଏଟା 3100 ଟଙ୍କା ପଡ଼ବା। 3100 ଟଙ୍କା। ଏଟା ଗୋଟେ ଦେଖୁନ୍। ସବୁ 3100 ବାଲା ପ୍ୟାଟର୍ନ ହେ। 3100 ଟଙ୍କା ପଡବା ଏଟା। ଦେଖୁନ୍, 3100 ଟଙ୍କା ପଡବା ଏଇଟା ବି। ଏଇଟା ଗୋଟେ ଦେଖୁନ୍। 3100 ଟଙ୍କା। ଦେଖୁନ୍, ଏଇଟା ଡବଲ ପୁରା ସବୁ ନୂଆ ନୂଆ ଡିଜାଇନ, ଯାହା ଦେଖୁଛ ସବୁ ସିଙ୍ଗଲ ସିଙ୍ଗଲ। ତ ଦେଖୁନ୍, ପଟା ଧଡ଼ିରେ ଆସବା। ଲେକିନ୍ କ୍ୱାଲିଟି ଟିକେ ଦେଖୁନ୍। ଦେଖୁନ୍, କାମ ଦେଖୁନ୍। ଏଟା ଗୁଟେ ଗୋଲ ଗୋଲର ହେଇ ଡବଲ ବର୍ଡର ଆସି, ଆଉ ହେଇ ବଡିରେ ହେଇ ଡବଲ ବର୍ଡର ବି ଆସି, ଦେଖୁନ୍। ହଁ। ଏଟା ଖାଲି ଇତର ଏତକି ଫରକ ଅଛି, ଇନୁ ପଟା ଧଡ଼ି ଅଛେ, ହେଇଟା। ଏଟା ବି 3100 ଟଙ୍କା। ଏଟା ଯଦି ମାଛ ଧଡ଼ି ଡବଲ ବର୍ଡର ହେଇତା ବେଲେ ଏଇଟା ଆପଣଙ୍କୁ 6000 ଟଙ୍କା। 6000 ଟଙ୍କା ପଡ଼ିଯିବା। ଦେଖୁନ୍, ମାଛ ଧଡ଼ି 6000 ଟଙ୍କା, ଲେକିନ୍ 3100 ଟଙ୍କାରେ ଦେଖୁନ୍ କେତେ ଶସ୍ତା ଅଛି, ପୁରା ଶସ୍ତାରୁ ବି ଶସ୍ତା। ଏଟା ଗୋଟେ ଦେଖୁନ୍, ବ୍ଲାକ୍ କଲର। ବିଲେଇ ଶାଢ଼ୀ ମଡେଲର ଅଛି। ଏଟା ପରଭା ଡିଜାଇନ ହେ। ପରଭା ଡିଜାଇନ ଅଛି ଏଟା। ଦେଖୁନ୍, ଆଁଚଲ ଏଟା ବହୁତ ବଢିଆ ଆଁଚଲ ଆସବା, ଦେଖୁନ୍। ଆଉ ବଡିଟା ଦେଖୁନ୍। ବଡି ଦେଖୁନ୍, ପୁରା ସାଇନିଂ ବାଲା ବଡି ଆସବା, ବ୍ଲାକ୍‌ରେ ରେଡ୍। ଏଟା ଆପଣଙ୍କୁ 3700 ଟଙ୍କା ପଡବା, ହେଲା। ମାତ୍ର 3700 ଟଙ୍କାରେ। 3700 ଟଙ୍କା। ଦେଖୁନ୍, ଏଟା ତ ଆମର ଟେରାକୋଟା। ଏଟା ଆପଣଙ୍କୁ 3400 ଟଙ୍କା ଆସବା। ଏଟା ଗୋଟେ ପୁରା ଏନ୍ତା ପ୍ୟାଟର୍ନ ଗୋଟେ ଦେଖେଇ ନଉଛେ ଆପଣଙ୍କୁ। ହଁ। ଦେଖୁନ୍, ଆଁଚଲ ଦେଖୁନ୍, କେତେ ବଡ ଆଁଚଲ ଆସବା, ପୁରା ହେଭି ଆଁଚଲଟେ ଆସବା, ହେଲା। ବ୍ଲାଉଜ ବି ଆସବା। ଦେଖୁନ୍, ତାର ବଡି ୱାର୍କ ଦେଖୁନ୍, କେତେ ବଢିଆ ଅଛେ ଦେଖୁନ୍। ହଁ। ଏଟା ଆମର ଇଟା କଲରରେ, ବ୍ଲାକ୍ କଲରରେ ଆସବା, ହଁ। ମାତ୍ର ଏଟା 4000 ଟଙ୍କା ପଡବା, ହେଲା। 4000 ଟଙ୍କାରେ। ଗୋଟେ 8000, 9000 ଟଙ୍କାର ଶାଢ଼ୀ ବି ମାନେ ଆଁଚଲ ତଲ ପଡିବା, ହେନ୍ତି। ହେନ୍ତା କ୍ୱାଲିଟି ଅଛେ ଦେଖୁନ୍। ଦେଖୁନ୍, ଏଟା ତାର ବ୍ଲୁରେ ଆସବା। ଯେନ୍ ଦେଖେଇଥିଲି, ହେଇ 3700 ବାଲା, ଇତାର ସାଇନିଂ ଦେଖୁନ୍ କେତେ ଆସବା, ପୁରା କ୍ୱାଲିଟି ବାଲା, ପୁରା କଲର ଫଲର ସବୁ ପୁରା 100% ଗ୍ୟାରେଣ୍ଟି। ଗ୍ୟାରେଣ୍ଟି। ଲମ୍ବା ଚଉଡ଼ା ସବୁ। ଏଟା ଦେଖୁନ୍, ଏଟା ସବୁଥିରୁ ଲେଟେଷ୍ଟ ଏଟା ଦେଖୁନ୍। ଆଜିର ଲେଟେଷ୍ଟ। ଆଉ ଖାସ୍ ଦିଶୁଛେ ବି ପୁରା, କେତେ ପାଖାପାଖି ଦେଖୁନ୍। ପୁରା ପିଟି ପିଟି ବୁନା ହେଲା ଶାଢ଼ୀ ଯେନ୍ଟା ନା ବସନ୍ ଏଟା ହେଲା। ପୁରା ଏଇ ଡବଲ ବର୍ଡରର ଆଁଚଲ ଆସବା। ହଁ। ଦେଖୁନ୍, ଆଉ ବଡିର ୱାର୍କ ଦେଖୁନ୍। ୱାର୍କ ଦେଖୁନ୍, କେତେ ଫିନିସିଂ ପୁରା ହେଭି ଦେଖୁନ୍। ତଲେ ହାତୀ ଅଛେ, ଇନୁ ଶ୍ରୀଯନ୍ତ୍ର। ଚାଲା ହାତୀ। ଆଉ ଇଟା ତ ମାନେ କେନ୍ ପ୍ୟାଟର୍ନ, ଏ ଶଙ୍ଖ ୟା କି କାଣା ଯେ କିଏ ଜାନେ, ଇଟା ପୁରା ଦେଖୁନ୍, ପୁରା କ୍ୱାଲିଟି ଲାଗୁଛେ। ମେହେନ୍ଦି ଯେନ୍ ହାତେ କାଟେ ହେ ଛାପରେ କ୍ୱାଲିଟି ଡିଜାଇନଟା ଅଛେ। ଦେଖୁନ୍ କେତେ ବଢିଆ ଲାଗୁଛେ। ଇଟା ଆପଣଙ୍କୁ 4100 ଟଙ୍କା ପଡବା। 4100 ଟଙ୍କା ଦେଖୁନ୍। ଆଉ ତାର ରାମା ଗ୍ରୀନ ବି ଆସିଛେ ଦେଖୁନ୍। ତାର ରାମା ଗ୍ରୀନ ବି। ତାର ରାମା ଗ୍ରୀନ ବି। ଦେଖୁନ୍, ରାମା ଗ୍ରୀନ ବି ଥରେ ଦେଖିନୁ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ଦେଖୁନ୍, ରାମା ଗ୍ରୀନର ବି ଆଁଚଲ ଅଲଗା ଆସବା ଦେଖୁନ୍। ହଁ। ବ୍ଲାଉଜ ବି ଆସବା। ଦେଖୁନ୍, କ୍ୱାଲିଟି ଦେଖୁନ୍। କେତେ ବଢିଆ ଲାଗବା ଦେଖୁନ୍। ଏଇ 4100 ଟଙ୍କା ପଡବା, ହେଲା। 4100 ଟଙ୍କାରେ ଏଇଟା ଆସିଯିବା। କେନ୍ଟା ଦେଖମା ଭାଇ? ତାରପରେ ଇହା ସବୁ ମିଡିୟମ ରେଞ୍ଜର ଦେଖମା, ବର୍ଡର ବାଲା। ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ପୁରା ନୂଆ ଷ୍ଟାଇଲ। ଇ ଡିଜାଇନଟା ଚାର ପିସ୍, ପାଞ୍ଚ ପିସ୍ କହେଲେ ବି ବାହାରବା, ହେଲା। ବାହାରିବା, ଚାରଟା ଜଣେ କହେଲେ ବି ଗ୍ରୁପ। ଜଣେ ପୁରା ଗୁଟେ କଲର, ଗୁଟେ ଡିଜାଇନ ଚାର ପିସ୍, ପାଞ୍ଚ ପିସ୍ କହେଲେ ବି ବାହାରବା। ଏଇଟା ମାତ୍ର 4100 ଟଙ୍କାରେ ଡବଲ ବର୍ଡର ଆସବା, ଦେଖୁନ୍। 4100 ଟଙ୍କାରେ? 4100 ଟଙ୍କାରେ ଡବଲ ବର୍ଡର। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ମାତ୍ର 4100। ସୁଜିତ ମେହେର ଭାଇ ଏଥି ଲାଗି ବୋଲି ଭାଇରାଲ ନାଇଁ, ତାଙ୍କର ଶାଢ଼ୀ ମାନେ ଯେନ୍ ଶସ୍ତା ଦେସନ୍ ସବ୍ ଖୁଜି ଖୁଜି ଲୋକ୍ ଆଏସନ୍। ଏଇଟା ଗୋଟେ ଦେଖୁନ୍, ବଡି ଦେଖୁନ୍, ରାମା ଗ୍ରୀନ ନା ବ୍ଲୁ? ରାମା ଗ୍ରୀନରେ ବ୍ଲୁ। ଦେଖୁନ୍। ଆଁଚଲଟା ଟିକେ। ଆଁଚଲଟା ଦେଖୁନ୍, ବ୍ଲାଉଜ ବି ଆସବା, ମାତ୍ର 3800 ଟଙ୍କା ପଡବା, ହେଲା। ଏଡ଼କି ବଢିଆ ଶାଢ଼ୀ, 3800ରେ? 3800 ଟଙ୍କା। ଏଇଟା ବି ତିନ୍ ପିସ୍, ଚାର୍ ପିସ୍ କହେଲେ ବି ବାହାରବା। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ମାତ୍ର 3800 ଟଙ୍କାରେ କେତେ ବଢିଆ ଶାଢ଼ୀ ଗୁଟେ। ତାରପରେ ବି ଦେଖୁନ୍, ଏଇଟା ବି ଦେଖୁନ୍, କେତେ ବଢିଆ ଶାଢ଼ୀ ଗୁଟେ। ପୁରା ଅଫିସିଆଲ ଶାଢ଼ୀଟେ। ଅଫିସିଆଲ ଶାଢ଼ୀ ଗୁଟେ ଦେଖୁନ୍। ଆଁଚଲଟା ଟିକେ ଦେଖୁନ୍। ଆଁଚଲ ଦେଖୁନ୍, ପୁରା ବଡ ଆଁଚଲ ଆସବା। ଫୁଲ ବଡି ଦେଖୁନ୍। ଦେଖୁନ୍, ପୁରା 3Dରେ ଆସବା। ଦେଖୁନ୍, ହେଆଡ଼େ ବି କାମ ଅଛେ, ଶାଢ଼ୀଟା ଉଲ୍ଟା ହିସାବେ ମାନେ ଦେଖା ହେଇଛେ, ଦେଖୁନ୍। ହଁ। ମୟୂରଟା ଉଲ୍ଟା ପଡ଼ିଛେ। ଏନ୍ତା ହେବା। ବାକି ଏକୁରେଟ ଶାଢ଼ୀ ହେ। ଦେଖୁନ୍, ଏଇଟା ମାତ୍ର 3600 ଟଙ୍କା ଆସବା। 3600 ଟଙ୍କା। 3600 ଟଙ୍କାରେ ଦେଖୁନ୍ କେତେ ବଢିଆ ଶାଢ଼ୀ। କେତେ ବଢିଆ କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 3600 ଟଙ୍କାରେ। ଏକ ସେ ଏକ କ୍ୱାଲିଟି, ବହୁତ ଶସ୍ତା ଦାମରେ ଏଇଟା ଆପଣମାନେ ପାଇଯିବେ। ଏଇଟା ଗୋଟେ ଦେଖୁନ୍, ପ୍ରାୟ ଦେଖୁଥିବେ ଜାମୁ ବର୍ଡରରେ ଶାଢ଼ୀ ମାନେ ନା ଆସେ, ଏଇଟା ଦେଖୁନ୍ ଜାମୁ ବର୍ଡରରେ ଆସବେ। ଦେଖୁନ୍। ଏଇଟା ହେଲା ତାର ଆଁଚଲ। ଦେଖୁନ୍ କେତେ ବଢିଆ ଆସବା। ଆର ତାର ବଡିଟା। ଫୁଲ ବଡିଟା ଦେଖୁନ୍। ମାତ୍ର 3700 ଟଙ୍କା ଆସବା, ହେଲା। 3700 ଟଙ୍କାରେ। 3700 ଟଙ୍କାରେ ଦେଖୁନ୍, ଆଉ ବି ଭେରାଇଟି ମାନେ ବାହାରବା। ଦେଖୁନ୍, ଏଇଟା ବି 3700 ବାଲା ହେ। ଏଇଟା ବି 3700 ଟଙ୍କା। ଟିକେ ଟିକେ ପ୍ୟାଟର୍ନ ମାନେ ଖାଲି ଅଲଗା ହେବା। ସବୁ ହେଇଟା ଗୋଟେ ରେଟ୍। ଦେଖୁନ୍, 3700 ଟଙ୍କା। କଲର ମାନେ ଟିକେ ଟିକେ ଅଲଗା ହେବା, ଡିଜାଇନ ମାନେ ବି କେନ୍ଟା ଏକୁରେଟ ଲାଗବା ତ କେନ୍ଟା ନାଇଁ। ଏଇଟା ସବୁ 3700 ଲେଖା ନାଇଁ? ଏଇଟା ବି 3700। ଦେଖୁନ୍ ପୁରା ଏଇଟା ଗୋଟେ ଦେଖୁନ୍ କେତେ ସାଇନିଂ ବାଲା ଦେଖୁନ୍। ଗୋଟେ ନୂଆ, ଏଇଟା ବି ନୂଆ ମଡେଲର ଶାଢ଼ୀ ଏଇଟା ଦେଖୁନ୍। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଁଚଲ। ଇ ଆଁଚଲ ମାନେ କେନ୍ସି ଶାଢ଼ୀରେ ନା ଆସେ, ହେଲା ଦେଖୁନ୍। ପୁରା ଗୁଟେ ଶାଢ଼ୀରେ ଗୁଟେ ଆଁଚଲ। 3700 ଟଙ୍କା ମାତ୍ର। ପୁରା କପଡ଼ା ଫପଡ଼ା ସବୁ ସେକୁଡ଼େ ସୁତା, କଲର ଫଲର, ଲମ୍ବା ଚଉଡ଼ା ସବୁ 100% ଗ୍ୟାରେଣ୍ଟି ଲେଖି କରିଦେମି। ଏତ୍କି ଗ୍ୟାରେଣ୍ଟି। ଦେଖୁନ୍। ସୁଜିତ ଭାଇର ଗ୍ୟାରେଣ୍ଟି ବୋଇଲେ ପୁରା ମହା ମୁସ୍କିଲ ହେ, ଦେଖୁନ୍। ଏଟା ଦେଖୁନ୍, ଡବଲ ବର୍ଡର। ହଁ। ଏତାର ଆସୁଥିଲା, ଏତାର ଛଅ ଧଡ଼ି ଆସିଥିଲା। ହଁ। ଏଟାର ମୁଇଁ ଦେଖେଇଥିଲି, ଏଟା ଡବଲ ବର୍ଡରରେ ଆସିଛେ, ଏଟା ଡବଲ ଧଡ଼ି, ଡବଲ ବର୍ଡର ମାଛ ଧଡ଼ିରେ ଆସିଥିଲା। ଏଟା ଡବଲ ବର୍ଡର ଆମର ଇ ବର୍ଡରରେ ଆସିଛେ, ଦେଖୁନ୍, ଆମର ଇ ବୁଟି ବର୍ଡରରେ ଆସିଛେ, ହଁ। ସିଲ୍କ ବର୍ଡରରେ। ଏଟା ଆପଣଙ୍କୁ 5100 ଟଙ୍କା ପଡବା, ହେଲା। 5100 ଟଙ୍କାରେ ଦେଖୁନ୍। 5100 ଟଙ୍କା, ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ ବି ପୁରା କ୍ୱାଲିଟି ଥିଲା, କ୍ୱାଲିଟି ବାଲା ଡବଲ ବର୍ଡର। ଏଟା ଗୋଟେ ଦେଖୁନ୍। ଅଫିସିଆଲ କଲରରେ ଏଟା ବି। ଏଟାର ବି ଆପଣ ଦେଖିଥିବେ ଡବଲ ବର୍ଡର ମାନେ ସବୁ ଅଲଗା ଅଲଗା କଲରରେ। ଏଟା ହେଲା ଆଞ୍ଚଲ। ଆଞ୍ଚଲ, ଫୁଲ ବଡି ଦେଖୁନ୍, କେତେ ସାଇନିଂ ଦେଖୁନ୍। ଦେଖୁନ୍, ଏଟା 5000 ଟଙ୍କା ପଡବା, ହେଲା। ମାତ୍ର? ମାତ୍ର 5000 ଟଙ୍କାରେ ଆସବା। 5000 ଟଙ୍କାରେ ଦେଖୁନ୍, କ୍ୱାଲିଟି ବାଲା। ତାର ଏଟା ଗୋଟେ କଲରଟେ ହେଇଯାଏ। ଏଟା ଶାଢ଼ୀର ନାଁ, ଏଟା ସାଧବ ବୋହୂ। ସାଧବ ବୋହୂ। ଗଲାନ ଟାଇମଟା, ହଁ। ବାକି ପୁରା ଏଭରଗ୍ରିନ୍ ଏଇଟା ଦେଖୁନ୍। ମିଲିଛେ ବେଲେ ରଖିଥିବାର କଥା କେଁ? ଦେଖୁନ୍, ସାଧବ ବୋହୂ, ହେଇ ସବୁ ଦେଖୁନ୍। ଏଟା କାର୍ତ୍ତିକ ଚଲୁଛେ, ଆହୁରି ମଛେ ଦେ। କାର୍ତ୍ତିକ ପୂର୍ଣ୍ଣିମା ଦେଖୁନ୍, ଏ ଦେଖୁନ୍, ଏଇଟା ଦେଖୁନ୍, ସବୁ ସାଧବ ବୋହୂ ଦେଖୁନ୍, କେନ୍ତା ସବୁ ହେଇ ପ୍ୟାଟର୍ନ ହେ। ପୁରାପୁରି ଏକୁରେଟ ଏଇଟା ଦେଖୁନ୍। ହଁ। ଦେଖୁନ୍, ଡଙ୍ଗାରେ ଯାଉଛନ୍ ସବୁ ଦେଖୁନ୍। ଏଇଟା ଆପଣଙ୍କୁ 7000 ଟଙ୍କା ପଡବା, ହେଲା। 7000 ଟଙ୍କା ପଡବା। 7000 ଟଙ୍କା ପଡବା ଏଇଟା। କେତେ ହେଭି ଶାଢ଼ୀ ଦେଖୁନ୍, ମାଛ ଧଡ଼ିରେ ଅଛେ, ମାତ୍ର 7000 ଟଙ୍କାରେ ସାଧବ ବୋହୂ ଶାଢ଼ୀ। ଦେଖୁନ୍, ଏଇଟା ଡବଲ ସପ୍ତା ବାଲା ଆସବା, ତଲେ ଉପରେ। ଏଇଟା ଆପଣଙ୍କୁ 4800 ଟଙ୍କା ପଡବା, ହେଲା। 4800 ଟଙ୍କାରେ ଦେଖୁନ୍, ସପ୍ତା ବାଲା ଶାଢ଼ୀ, ତଲେ ଉପରେ ଦୁଇ ଜାଗାରେ ଥାଇକରି। ଏଇଟା ଗୋଟେ ନବକୋଠିରେ ଆପଣ ପାଟ ଦେଖିଥିବେ, ବାକି କଟନ ନାଇଁ ଦେଖି, ଦେଖୁନ୍। କେନ୍ତା ଲାଇଟିଂ କଲର ଅଛି। ଅରିଜିନାଲ ନବକୋଠି ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଞ୍ଚଲ ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ। କେନ୍ତା କଲର ମାନେ ଭରା ହେଇଛି ଦେଖୁନ୍। ବ୍ଲାଉଜ ବି ଆସବା ଦେଖୁନ୍। ଦେଖୁନ୍, କାମ ଦେଖୁନ୍। ଅରିଜିନାଲ ନବକୋଠି। ପୁରା ନବକୋଠି ଆଉ ସବୁଥି କଲର ଭରା ଦେଖୁନ୍, କାମ ହେଇଛେ ଦେଖୁନ୍। ବହୁତ କ୍ୱାଲିଟି ଅଛି। ପୁରା କ୍ୱାଲିଟି ବାଲା। ଇ ଡିଜାଇନ ମାନେ କେନ୍ସି ଜାଗାନୁ ନାଇଁ ମିଲେ, ଏଇଟା ମାନଟା ଆପଣଙ୍କୁ 6000 ଟଙ୍କା ମାତ୍ର ପଡବା, ହେଲା। ମାତ୍ର? ମାତ୍ର 6000 ଟଙ୍କାରେ ନବକୋଠି, ପୁରା କଟନ, ପିଓର କଟନ, 100%। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର। ଏଇଟା ଗୋଟେ ପିଙ୍କରେ ବ୍ଲୁ ଆସଲା। ପର୍ପଲ। ବାକି ଇତାର ଡବଲ ଧଡ଼ିର କ୍ୱାଲିଟି ଦେଖୁନ୍। ବାନ୍ଧ ଅଛି। ତଲେ ବାନ୍ଧ ଅଛେ। ଏଇଟା ଡବଲ ବର୍ଡର ଉପରେ ଦେଖୁନ୍। ଡବଲ ବର୍ଡର ଦେଖୁନ୍, ପୁରା 3Dରେ ପିଙ୍କରେ ବ୍ଲୁ, ମାତ୍ର ଏଇଟା 5500 ଟଙ୍କା ପଡବା, ହେଲା। 5500? 5500ରେ ଡବଲ ବର୍ଡର। କ୍ୱାଲିଟି ଟିକେ ଦେଖୁନ୍, କ୍ୱାଲିଟି ଦେଖିକି 5500 ବେଲେ ବି ବିଶ୍ୱାସ ନାଇଁ ଲାଗବାର, ବାନ୍ଧ। ପୁରା ବେଷ୍ଟ କ୍ୱାଲିଟି ହେ, ହେଲା। ଆପଣ ଲମ୍ବା ଚଉଡ଼ା ମାପମି କହିଲେ ବି ଆପଣ ନିଜେ ନିଜର ହାତୁ ହିଁ ମାପବେ। ଆସିକରି। କ୍ୱାଲିଟି ଫ୍ୱାଲିଟି ସବୁ ଆପଣ ନିଜେ ଚେକ୍ ଆପଣ ଯେତ୍କି ହେବା ନିଜେ ଘରକେ ଆସୁନ୍ ଯେ। ସବୁ ଦେଖୁନ୍। ଆଉ ଏଇଟା ଗୋଟେ ଦେଖୁନ୍। ଯେତ୍କି ହେବା ଆପଣ ସଣ୍ଡେ ଯାକେ ଆସବାର ପ୍ଲାନ୍ କରବେ ବେଲେ, ଆମର ଭିଡିଓଟା ତ ଶନିବାର ଦିନ ଆସି, ସଣ୍ଡେ ଦିନ ଆସବେ ବେଲେ ସବୁ ଷ୍ଟକ୍ ମାନେ ପାଇପାରବେ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ। ତାର ବଡି ଦେଖୁନ୍, ବଡି ଦେଖୁନ୍। ଏଇଟା ଆପଣଙ୍କୁ 4800 ଟଙ୍କା ପଡବା, ହେଲା। ମାତ୍ର 4800 ଟଙ୍କାରେ। 4800 ଟଙ୍କା। ଦେଖୁନ୍, କେତେ ବଢ଼ିଆ ସାଇନିଂ ବାଲା ଫେର୍ ରାମା ଗ୍ରୀନ। ଏଇଟା ତ ମୟୂର ଶାଢ଼ୀ, ମାନେ ପ୍ରାୟ 2 ହପ୍ତା, 3 ହପ୍ତାରେ ଏଇଟା ମାନେ ଦେଖୁଛେଁ। ଏଇଟା ଆପଣଙ୍କୁ 4300 ଟଙ୍କା ପଡବା, ହେଲା। 4300 ଟଙ୍କାରେ ଦେଖୁନ୍ ମୟୂର ଶାଢ଼ୀ। ସେଟା ଆପଣଙ୍କୁ ଦେଖେଇଥିଲି ବୁଟି ବର୍ଡରରେ, ଏଇଟା ଦେଖୁନ୍ ମାଛ ଧଡ଼ିରେ ଆସବା। ହଁ। ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଞ୍ଚଲ। ଫୁଲ ବର୍ଡର, ଫୁଲ ବଡିଟା ଦେଖୁନ୍। ଡବଲ ଧଡ଼ିରେ ମାଛ ଧଡ଼ି। ଏଇଟା ଦେଖୁନ୍, ତଲେ ଚାରଟା ଧଡ଼ିରେ ଅଛେ, ଉପରେ ଦୁଇଟା ଧଡ଼ିରେ ଅଛେ। ପୁରା ଫିନିସିଂ ୱାର୍କ, ସୂତା ଧଡ଼ିରେ ଅଛେ, ଦେଖୁନ୍। ପୁରାପୁରି କ୍ୱାଲିଟି ଜିନିଷ ହେ, ଏଇଟା ଆପଣଙ୍କୁ 6000 ଟଙ୍କା ପଡବା, ହେଲା। 6000 ଟଙ୍କା ଦେଖୁନ୍, ଏଇଟା ଆପଣ ପାୟଲ ପହିଲା ଜାଣା ବି ପିନ୍ଧିଥିଲେ, ଇ ଶାଢ଼ୀର ଇ ସୂତାଟା ମାନେ ଧରାବାର ବିଲକୁଲ ବି ଚାନ୍ସ ନାଇଁ। ଚାନ୍ସ ନାଇଁ। ଦେଖୁନ୍। ଏତ୍କି ତାର ମାନେ କ୍ୱାଲିଟି ଅଛେ, ଏତ୍କି ଫିନିସିଂ ଅଛେ। ସୂତାଟା ବି ବାହାରି ନାଇଁ। ଛଅ ଧଡ଼ି। ଦେଖୁନ୍, ଏଇଟା ଗୁଟେ। ଏଇଟା ବି ଛୋଟ ମାଛ ଟିକେ ଅଛେ, ଆଉ ବଢ଼ିଆ ଲାଗୁଛେ। ଏଇଟା ବି ସୂତା ବର୍ଡର ହେ। ସିଲ୍କ ବର୍ଡର ପିନ୍ଧି ପିନ୍ଧି କେତେ ଜଣ ବୋର ବି ହେଇଥିବେ ନା, ଇହା ଦେଖୁନ୍ ସୂତା ବର୍ଡର। ସୂତା ବର୍ଡରର ଲେଟେଷ୍ଟ କଲେକ୍ସନ। ସୂତା ବର୍ଡର ସବୁ ଆସବା। ହଁ। ଦେଖୁନ୍, ଏଇଟା 6500 ଟଙ୍କା ଆସବା ମାତ୍ର, ଦେଖୁନ୍। ଛଅ ଧଡ଼ି ବାଲା? ଛଅ ଧଡ଼ି ବାଲା 6500 ଟଙ୍କା ମାତ୍ର। ଏକ ନମ୍ବର କ୍ୱାଲିଟି ଦେଖୁନ୍, 6500 ଟଙ୍କାରେ ଛଅ ଧଡ଼ି। ୟେଲୋ କଲର ବିହାଘରିଆ ବହୁତ ଜଣ ପସନ୍ଦ କରସନ୍, ଦେଖୁନ୍। ୟେଲୋ। ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ ସବୁ। ପୁରା ଲେଟେଷ୍ଟ ହେ ଏଇଟା। ଦେଖୁନ୍। ଆଁଚଲ ଦେଖୁନ୍, ପୁରା କେତେ ବଢ଼ିଆ ଆଁଚଲ ଆସବା। ବ୍ଲାଉଜ ବି ଇନୁ ଆସବା, ଦେଖୁନ୍। ପୁରା ଧଡ଼ିକମ ବାଲା ବ୍ଲାଉଜ ଆସବା। ଦେଖୁନ୍, ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ଏଇଟା ଆପଣଙ୍କୁ 7500 ଟଙ୍କା ପଡବା, ହେଲା। ମାତ୍ର 7500। 7500 ଟଙ୍କା ଦେଖୁନ୍। ପୁରା ନିଆଁ। ପୁରାପୁରି ହେଭି କ୍ୱାଲିଟି ଦେଖୁନ୍। ପୁରା ସେ କହି ପୁରା ସେ ନିଆଁ ଜଲଲା ବାଇ ଦିଶୁଛି ଶାଢ଼ୀ। ଡିଜାଇନ ମାନେ କେନ୍ସି ଜାଗାରେ ଇ ଡିଜାଇନ ମାନେ ନା ମିଲେ, ଦେଖୁନ୍। ପୁରା କ୍ୱାଲିଟି ଜିନିଷ। ତାର ଏଇଟା ଆଉ ଗୁଟେ ଦେଖୁନ୍ ଭେରାଇଟି ଆସବା। ଏଟା ହେଲା ଆଁଚଲ। ଆଁଚଲ ଦେଖୁନ୍, ପୁରା ମୟୂର ମୟୂରୀ ଭରା ଆଁଚଲ ହେ। ଆଉ ବଡିଟା ଦେଖୁନ୍। ବଡିଟା ଦେଖୁନ୍। ଛଅ ଧଡ଼ି ବାଲା ଏଟା ବି। ଆପଣଙ୍କୁ ପୁରା ହେଭି କ୍ୱାଲିଟିର ଛଅ ଧଡ଼ି। ଦେଖୁନ୍, ଫୁଲ ବଡିଟା ଦେଖୁନ୍। ଏଇଟା ଆପଣଙ୍କୁ ହେଇ 7600 ଟଙ୍କା ପଡବା, ହେଲା। ଦେଖୁନ୍, ଛଅ ଧଡ଼ି ଆଉ ପୁରା କ୍ୱାଲିଟି ବାଲା କାମ ଦେଖୁନ୍। ପୁରା ଯେନ୍ଟା ଭରି ଭରି କ୍ୱାଲିଟି ଦେଖୁନ୍। ଇ କଲେକ୍ସନ ମାନେ କେନ୍ସି ଜାଗାରେ ଏନ୍ତି ମାନେ ନାଇଁ ମିଲେ, ଏଇଟା ନାଇଁ ମିଲେ। ପୁରା ସେପାରେଟ କଲେକ୍ସନ ମାନେ ଏଇଟା ଆପଣଙ୍କୁ 7600 ଟଙ୍କାରେ ଆସବା, ହେଲା। 7600 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ପଦମ ଫୁଲ ଶାଢ଼ୀ। ଦେଖୁନ୍, ଆଜିର ପୁରା କଲେକ୍ସନ ପୁରା ପୁରି ପୁରା ସବୁ ନୂଆ, ବ୍ରାଣ୍ଡ ନ୍ୟୁ ଯେନ୍ଟା ନା କଲେକ୍ସନ। ଆଞ୍ଚଲ ଦେଖୁନ୍, କ୍ୱାଲିଟି ବାଲା ଆଞ୍ଚଲ ଦେଖୁନ୍। କଲର ଭରା ହେଇଛେ, କଲରଫୁଲ ଆଞ୍ଚଲ ବି ଆସବା। ଏଟାର ରାମା ଗ୍ରୀନର କେତେ ସାଇନିଂ ଟିକେ ଦେଖୁନ୍। କ୍ୱାଲିଟି ଅଛେ। ଦେଖୁନ୍, ରାମା ଗ୍ରୀନ ବଡି, ରେଡ୍ ବର୍ଡର, ଉପରେ ବି ବ୍ଲୁ ବର୍ଡରରେ ଆସବା। ହଁ। ଏଟା ଆପଣଙ୍କୁ 6700 ଟଙ୍କା ଆସବା, ହେଲା। 6700 ଟଙ୍କା। 6700 ଟଙ୍କାରେ ମାନେ ଛଅ ଧଡ଼ି ଏଟା ଆସବା। ଛଅ ଧଡ଼ି ଆସିଯିବା। ଏଟା ଗୋଟେ ଦେଖୁନ୍, ଏଟା ଆପଣଙ୍କୁ ହେଇ ଧଡ଼ି ଦେଖୁନ୍, ଆର୍ ଇ ଧଡ଼ି ଦେଖୁନ୍, କାଣେ କାଣେ ଗ୍ୟାପରେ ଆସବା, ଦେଖୁନ୍। ଦେଖୁନ୍। ରାମା ଗ୍ରୀନରେ ଏଇଟା ପୁରା କଲସ କଲସରେ ଆଞ୍ଚଲ ଆସବା। ଫୁଲ ବଡି ଦେଖୁନ୍, କେନ୍ତା ଆସବା, ଦେଖୁନ୍। କେନ୍ତା ଆସବା। ଏଟା ଆପଣଙ୍କୁ 6700 ଟଙ୍କା ପଡ଼ବା, ହେଲା। 6700 ଟଙ୍କା ଆସବା, ଏଟା ଦେଖୁନ୍। ତାର ଆଉ ବି କଲର ମାନେ ଆସବା। ତାର ରାମା ଗ୍ରୀନ, ଏଟା ରେଡ୍। ଯାହାକି ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରି ଉପରେ ଦେଇଥିବା ନମ୍ବରରେ ଦେଖୁନ୍, ବିହା କରିବା ଲାଗି କାହାକେ ଅଲଗା ଅଲଗା କଲର ମାନେ ଗୁଟେ ଡିଜାଇନର ଅଲଗା କଲର ମାନେ ବି ପସନ୍ଦ, ଦେଖୁନ୍। ବାହାରି ଯିବା, ତିନିଟା କଲର ବାହାରି ଯିବା, ହେଲା। ତିନିଟା କଲର ବାହାରି ଯିବା, ଦେଖୁନ୍। ଏଟା ଗୋଟେ ଦେଖୁନ୍, ପୁରା ନୂଆ ପ୍ୟାଟର୍ନ ହେ। କେତେ ବଢ଼ିଆ ଦେଖୁନ୍ ଲାଗବା ଏଇଟା ଗୋଟେ। ଏଇଟା ହେଲା ଆଞ୍ଚଲ। ଦେଖୁନ୍ ତ, ଏଇଟା ବି ହେଇ କଲସ ଆଞ୍ଚଲ ଆସବା। ଆଉ ବଡି ଦେଖୁନ୍, ଫୁଲ ବଡି ଦେଖୁନ୍। ଏଇଟା ବି ଦେଖୁନ୍, କଲସ ଆର୍ ଜାଗରେ ଖାଲି ବଡି କାମଟା ହେଇଛେ ଦେଖୁନ୍। ଜାଗର ଆର୍ ତଲେ ସବୁ କଲସ କଲସର ହିଁ ବର୍ଡର କାମ ହେଇଛେ ଦେଖୁନ୍। ଏଇଟା ଆପଣଙ୍କୁ 7000 ଟଙ୍କାରେ ଆସବା, ହେଲା, ଛଅ ଧଡ଼ି। ଛଅ ଧଡ଼ି ବାଲା ଦେଖୁନ୍, ମାତ୍ର 7000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ବଡ କଲସ, ଏଇଟା ସାନ କଲସରେ ବର୍ଡର ହେଇଛେ, ଏଇଟା ଦେଖୁନ୍ ବଡ କଲସରେ ବର୍ଡର ଆସବା। ହଁ। ଦେଖୁନ୍, କଲର କମ୍ବିନେସନ ସେମ୍ ଅଛେ, ଡିଜାଇନ ଅଲଗା ଆସବା। ଦେଖୁନ୍, ଏଟା ମାଛ ମାଛରେ ଆଞ୍ଚଲ ଆସବା। ଦେଖୁନ୍, ଫୁଲ ବଡିଟା ଦେଖୁନ୍। କେତେ ବଢ଼ିଆ। କେତେ ବଢ଼ିଆ। ସବୁ ଉପରେ ଗମଲା ବର୍ଡର, ଏଇଟା ଗମଲା କାମରେ ହେଇଛେ, ତଲେ ପୁରା ବଡ ବଡ କଲସରେ ଏଇଟା ବର୍ଡର ଭରା ହେଇଛେ। ଦେଖୁନ୍, ଏଇ 7000 ଟଙ୍କାରେ ହିଁ ଆସବା, ହେଲା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 7000 ଟଙ୍କାରେ ପୁରା କଲସ, ବଡ ବଡ କଲସ ଥାଇକରି। ଇହାଦେ ଇ ଶାଢ଼ୀ ଗୁଟେ ଦେଖାମି, ଇଟା ଡିଫରେନ୍ସ ବି ଦେଖାମି। ଆଜି ଥମ୍ବନେଲରେ ଏଇଟା ଅଛେ ଶାଢ଼ୀ, ଦେଖବେ। ଏଇଟା ହେଲା ଆଞ୍ଚଲ। ଏଇଟା ଦେଖୁନ୍, ଆଞ୍ଚଲ ଆସବା, କ୍ୱାଲିଟି ବାଲା ପୁରା ଆଞ୍ଚଲ ଦେଖୁନ୍। ଆର୍ ବଡିଟା ଦେଖୁନ୍। ଏତାର ବଡିଟା ଦେଖୁନ୍। ବହୁତ ଦେଖୁନ୍, ଜବରଦସ୍ତ। କେନ୍ତା କାମ ହେଇଛେ ଦେଖୁନ୍, ପୁରା ସବୁ ଫିନିସିଂ, ପୁରା ପୁରି ଫିନିସିଂ ଦେଖୁନ୍। ପୁରା ପାଟ। ଏକ, ଦୁଇ, ତିନ୍, ଚାରଟା କଲର। ଚାରଟା କଲର ଗୁଟେ ଚାରଟା କଲର କାମ ହେଇଛେ। ହଁ। ଆର୍ ଦେଖୁନ୍, କେନ୍ତା ସବୁ ପୁରା ଫିନିସିଂ ୟୁନିକ୍ ପିସ୍, ଏଇଟା ମାନେ କାହିଁ କେନ୍ସି ଏରିଆରେ ନାଇଁ ମିଲେ, ହେଲା। ଆଣ୍ଟିକ୍ ପିସ୍ ଯେନ୍ଟା ଜାନମା, ୟୁନିକ୍ ପିସ୍ ଯେ କହେସନ୍। ୟୁନିକ୍। ଏଇଟା ଆପଣଙ୍କୁ 7700 ଟଙ୍କା ଆସବା, ହେଲା। କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ମାତ୍ର ଦେଖୁନ୍। 7700 ଟଙ୍କାରେ। 7700 ଟଙ୍କା। ଜବରଦସ୍ତ କ୍ୱାଲିଟି। ଜବରଦସ୍ତ କ୍ୱାଲିଟି। ଆର୍ ତାର ହେଇ ପ୍ୟାଟର୍ନର ତାର ମୁଇଁ ସପ୍ଟା ବାଲା ଇହା ଦେଖଉଛେଁ। ଅପଗ୍ରେଡେଡ ଭର୍ଜନ ଯେନ୍ଟା କି ତାର ସପ୍ଟା ବାଲା। ଦେଖୁନ୍, ଏକୁରେଟ ପୁରା, ଟିକେ ଟିକେ ଜଷ୍ଟ ଡିଫରେଣ୍ଟ ହେବା। ହେଇ ୱେଭର, ହେଇ ସବୁ ଏ। ବାକି ଫିନିସିଂ ହେତ୍କି। ଇନୁ ପୁରା ମାନେ ଖାଲି ସପ୍ଟାର ୱାର୍କ ଅଟକା ହେଇଛେ, ଦେଖୁନ୍। ଏଇଟା ହେଲା ହେଇ ଆଞ୍ଚଲ ସବୁ ହେଇଟା କାମ ଦେଖୁନ୍। ସପ୍ଟାଟା ଇନୁ ଟିକେ ମାନେ ଅପଡେଟ ହେଇଛେ, ଦେଖୁନ୍। ଦେଖୁନ୍, ସପ୍ଟାର ବି ପୁରା ଦେଖୁନ୍, ପୁରା ଫିନିସିଂ ୱାର୍କ ଦେଖୁନ୍। ଲହରିଆ ସପ୍ଟା, ଡବଲ ଲହରିଆ ସପ୍ଟା। ସେଟା ଆପଣଙ୍କୁ 7700 ଟଙ୍କା ଥିଲା, ହଁ। ଏଇଟା ଆପଣଙ୍କୁ 8200 ଟଙ୍କା ଆସବା, ହେଲା। 8000। 500 ଟଙ୍କା ବଢ଼ିଯିବା, ସପ୍ଟା ଦୁଇଟା ହେଲେ 500 ଟଙ୍କା ବଢ଼ିଯିବା। ଲେକିନ୍ 500 ଟଙ୍କା ଅଧିକା ଦେଲେ ବି ନା ବାଧେ। ନାଇଁ ବାଧେ, ବିଲକୁଲ ବାଧବାର ଚାନ୍ସ ନାଇଁ ନ। ଦେଖୁନ୍, ଡବଲ ସପ୍ଟା ଆସବା ଫିର, ଡବଲ ସପ୍ଟା ଛଅ ଧଡ଼ି। 8200। 8200 ଟଙ୍କାରେ ବହୁତ କ୍ୱାଲିଟି ଅଛି, ଯିଏ ବି ନେବା ଅଛି, ଯିଏ ବି ନେବା ଏକଦମ ବଢ଼ିଆ ଅଛି। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ପେରେ ପେରେ ଡିଜାଇନ। ଏଇଟା ପେରେ ପେରେ ନାଇଁ, ଏଇଟା ଆପଣଙ୍କୁ ପାଟଲି ଡିଜାଇନ। ପାଟଲି ଡିଜାଇନ, ଏଇଟା ବଢ଼ିଆ ଦିନ ବାଦ ଦେଖବାର କେ ମିଲଲା ପାଟଲି ଡିଜାଇନ। ପାଟଲି ଦେଖୁନ୍। ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଏଇଟା ଆସବା। ଦେଖୁନ୍, ଏଇଟା ତାର ପାଟଲି ଆସବା, ହେଲା। ଏଇଟା ତାର ପାଟଲି। ଏଇଟା ଆପଣଙ୍କୁ କୁଞ୍ଚରେ ପଡ଼ବା ଏଇ ପାଟଲିଟା। ହଁ। ତାର ବ୍ଲାଉଜ ଏଇଟା ଆସବା, ଦେଖୁନ୍। ଫୁଲ ବଡିଟା ଦେଖୁନ୍, ସବୁ ସପ୍ଟା ସପ୍ଟାରେ ଦେଖୁନ୍, ପୁରା ଫୁଲ ବଡି ଆସବା ଦେଖୁନ୍। ଏଇଟା ଆପଣଙ୍କୁ 6500 ଟଙ୍କାରେ ଆସବା, ପାଟଲି ଡିଜାଇନ 6500, ପୁରା ସପ୍ଟା ସପ୍ଟାର ବଡି। ବହୁତ ବଢ଼ିଆ ଅଛି ଦେଖୁନ୍। ପୁରା କ୍ୱାଲିଟି ବାଲା କାମ। ବଡି ଅଛେ। ଏଇଟା ଗୋଟେ ରାମା ଗ୍ରୀନରେ ସପ୍ଟା ଆସବା। ପୁରା ଦେଖୁନ୍ ଶାଢ଼ୀ କେନ୍ତା ଦିଶୁଛି ଶାଢ଼ୀ ଟିକେ ଦେଖୁନ୍। ଦେଖୁନ୍, ରାମା ଗ୍ରୀନରେ ଏଇଟା ଆସବା। ଏଇଟା ହେଲା ଆଞ୍ଚଲ। ଆଞ୍ଚଲ, ପୁରା ଆଞ୍ଚଲ ଆସବା ଦେଖୁନ୍, କେତେ ବଢ଼ିଆ। ଫୁଲ ବଡି ଦେଖୁନ୍, ପୁରା ରାମା ଗ୍ରୀନରେ ମାନେ ବେବି ପିଙ୍କ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା 6500 ଟଙ୍କା ଆସବା, ହେଲା। 6500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛି ଶାଢ଼ୀଟା। ଏଇଟା ଗୋଟେ ଏନ୍ତା ଶାଢ଼ୀ ହେ, ଯେନ୍ତା କି ପୁରା ରେଟ୍ ପୁରା ଏନ୍ଥି ଲାଗ୍ବା। ଆପଣ ବିଶ୍ୱାସ ନାଇଁ କରୁଥିବେ, ଶୁନିକରି ଚମକି ପଡ଼ବେ ବୋଲି। ଦେଖୁନ୍, ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଞ୍ଚଲ ଆସବା। ହେଭି ଆଞ୍ଚଲ। ଦେଖୁନ୍। ତିନ୍ ଲାଇନ ସପ୍ଟା ଅଛି ଫିର୍। ତିନ୍ ଲାଇନ ସପ୍ଟା। ଆର୍ ଦେଖୁନ୍, ଏଇଟା ଦେଖୁନ୍, ପୁରା ଫୁଲ ବଡି ବେବି ପିଙ୍କରେ ବ୍ଲୁ ଦେଖୁନ୍। ହଁ। କେନ୍ତା କାମ ହେଇଛେ ଦେଖୁନ୍, ପୁରା ସବୁ ଫିନିସିଂ ୱାର୍କ, କିଛି ବି କେନ୍ସି ଆଡେ ପ୍ରୋବ୍ଲେମ। କମ୍ପ୍ଲେନ କିଛି ନାଇନ କେନ୍ସି ଆଡେ। ଆପଣଙ୍କୁ 7000 ଟଙ୍କାରେ ମାତ୍ର ଆସବା, ହେଲା। ତିନ୍ ଲାଇନ ସପ୍ଟା 7000? ତିନ୍ ଲାଇନ ସପ୍ଟା, ଚାର୍ ଧଡ଼ି, ଉପରେ ଫେର୍ ଦୁଇ ଧଡ଼ି, ଛଅ ଧଡ଼ି, ତିନ୍ ଲାଇନ ସପ୍ଟା, ବେବି ପିଙ୍କ କଲର, ମାତ୍ର 7000 ଟଙ୍କା ପଡବା, ହେଲା। ଏଇଟା ତ ଯାହା ଅଫର ଦେଲେ ବି ଏ ଅଫରର ତଲେ ଭାଇ। ଏଟା ଅଫର ହେ, ଏଥରର ଅଫର ହେ, ଯେନ୍ଟା କି 7000 ଟଙ୍କା ପଡୁଛେ ଏଇଟା, ଦେଖୁନ୍। ଯେ ଦେଖୁନ୍, 7300ରେ ମୁସ୍କିଲ ହେ, ଦେଖୁନ୍, ଛଅ ଧଡ଼ି ମିଲବାଟା ମୁସ୍କିଲ ହେ, ଲେକିନ୍ ତିନ୍ ଲାଇନ ସପ୍ଟା ଅଛେ, ଦେଖୁନ୍, 7000 ଟଙ୍କାରେ। ତିନ୍ ଲାଇନ ସପ୍ଟା ମାତ୍ର 7000 ଟଙ୍କା ଆସବା। ମତେ ବି ବିଶ୍ୱାସ ନାଇଁ ହେବା। ଦେଖୁନ୍, ଯେ ବି ନେବେ ଜଲଦି ଜଲଦି ନେଉନ୍, ନାଇଁ ତ ଷ୍ଟକ୍ ମିଲବାଟା ମୁସ୍କିଲ ହେ। ଏଟା ବି ଛଅ ଧଡ଼ି ବୋଲୁଥିଲି, ସାତ ଧଡ଼ି ହେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଦୁଇ, ସାତ ଧଡ଼ି ଆସବା। ସାତ ଧଡ଼ି ବାଲା ଶାଢ଼ୀ ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍, ଏଟା ଅଫର ରେଟ୍‌ରେ ଅଛେ ଇହାଦେ। ପୁରା ଅଫର ଡିସକାଉଣ୍ଟ ରେଟ୍‌ରେ। ଏଟା ଅଫର ରେଟ୍ ଅଛେ। ଆଉ ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍, ଏଟା ଦେଖୁନ୍, ପୁରା କାଣେ କାଣେ ଗେପ୍‌ରେ ଆସବା, ହେତାର ବର୍ଡର ଦେଖୁନ୍, ପୁରା ଚଉଡ଼ା ଚଉଡ଼ା ବର୍ଡରରେ ଆସବା। ଏଟା ଆପଣଙ୍କୁ 8000 ଥିଲା, ଇହାଦେ ରେଟ୍ କମେଇ କରି ଆର୍ ଆପଣଙ୍କୁ 7400 ହେଇଛେ, ହେଲା। 7400 ଦେଖୁନ୍, ଅଫର। 600 ଟଙ୍କା ଡିସକାଉଣ୍ଟ ହେଇଛେ, ଦେଖୁନ୍, ଅଫର ରେଟ୍ ଏଟା। ଦେଖୁନ୍, ଅଫର ରେଟ୍ 6400ରେ ପାଇଯିବେ। ଦେଖୁନ୍, ଏଟା ଗୋଟେ ଦେଖୁନ୍। ଏଟା ବି ଆପଣଙ୍କୁ 8000 ଟଙ୍କା ଭିଡିଓରେ ତ ଦେଖା ହେଇଥିବା। ଏଟା ବି ଅଫର ରେଟ୍ ଲାଗ୍ବା। ଆଚ୍ଛା। ଦେଖୁନ୍, ବ୍ଲାଉଜ। ଯାହା ରେଟ୍ ମାନେ କମି ଆଁଚଲ ଦେଖୁନ୍, ପୁରା ଦେଖୁନ୍, କେତେ ବଢ଼ିଆ ଆଁଚଲ ଦେଖୁନ୍। ନୂଆ ଆଁଚଲ ଅପଡେଟ୍ ହେଇଛେ ଏଟା। ଆଉ ବଡିରେ ଦେଖୁନ୍। ଦେଖୁନ୍, ଫୁଲ୍ ବଡି ଦେଖୁନ୍। ଏଟା ବି ପୁରା ଡଙ୍ଗା ଡଙ୍ଗାରେ ଦେଖୁନ୍, ପୁରା କାଣେ କାଣେ ଗେପ୍‌ରେ ଆସବା ଦେଖୁନ୍, ଏଟା ବି ପୁରା। ତଲେ ବି ଦେଖୁନ୍ କେତେ ପୁରା। ଏଟା 8200, 8100 ଥିଲା, ଇହାଦେ ଆପଣଙ୍କୁ 7700 ପଡବା, ହେଲା। 7700 ଏଟା ପଡବା। ଦେଖୁନ୍, ପୁରା କ୍ୱାଲିଟି ବାଲା ଦେଖୁନ୍, ତିନ୍ ଧଡ଼ି ଉପରେ, ମାନେ ତିନ୍ ଧଡ଼ି ବି ଯେନ୍ ହେଇଛେ କି ନା, ଏଟା କମ ସେ କମ ଏତ୍କି ଆଁଠୁ ତକ୍ ପଲେଇ ଆସବା ଏଟା। ହେତ୍କି କ୍ୱାଲିଟି ଅଛେ। ଦେଖୁନ୍, କ୍ୱାଲିଟି ବାଲା ଏଟା। ତାରପରେ? ଏଟା ଗୋଟେ ଦେଖୁନ୍। ଶଙ୍ଖ ଶାଢ଼ୀ। ଡବଲ ବର୍ଡର ଦେଖୁନ୍, ସବୁ କାଣେ କାଣେ ଗେପ୍‌ର ଡବଲ ବର୍ଡର ମାନେ ଏଟା ମାନେ ଦେଖୁନ୍। କ୍ୱାଲିଟି ବାଲା ଡବଲ ବର୍ଡର। ଆଉ ତାର ଆଁଚଲ ଦେଖୁନ୍, ପୁରା ମାଛ ଧଡ଼ିରେ ହିଁ ସବୁ ଆଁଚଲ ବନା ହେଇଛେ ଦେଖୁନ୍, ଶ୍ରୀଯନ୍ତ୍ର ମାଛ ଧଡ଼ି ଦେଖୁନ୍। ଦେଖୁନ୍, ବେବି ପିଙ୍କରେ ବ୍ଲୁ। ଏଟା ବି ଆପଣଙ୍କୁ 8000 ଟଙ୍କା ଯେନ୍ଟା ଥିଲା, ଇହା 7500 ହେଇଛେ, ହେଲା। 7500 ଟଙ୍କା। 7500 ଟଙ୍କାରେ ପଲେଇ ଆସବା ଏଟା। କ୍ୱାଲିଟି ବାଲା ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର। ଏଟା ଆରେ ଥର 8000 ଟଙ୍କା ଛଡ଼ା ହେଇଥିଲା। ସେନୁ ଫେର୍ ଇହା କମି ଯାଇଛେ, ଦେଖୁନ୍। ଗୋଟେ ହପ୍ତା ନୁ ଏତ୍କି କମିଛେ ବୋଲି ଆପଣ ବି ବିଶ୍ୱାସ କରି ନା ପାରନ୍। ଆଁଚଲ ଦେଖୁନ୍। ଦେଖୁନ୍, ବ୍ଲାଉଜ ବି ଆସବା। ଉତ୍କଳ ଲକ୍ଷ୍ମୀ ଆପଣ ଦେଖୁନ୍ 6000, 6300, ହେ ଏତ୍କିରେ ଘିନୁଥିବେ। ଲେକିନ୍ ଏଟା ଡବଲ ବର୍ଡର ଏଟା ଆପଣଙ୍କୁ ମାତ୍ର 7200 ଟଙ୍କାରେ ଆସବା, ହେଲା। ପୁରା 800 ଟଙ୍କା ଡିସକାଉଣ୍ଟ କରି। 8000ଟା 7200 ହେଲାନ। 8 ଦିନେ 800 ଟଙ୍କା କମ୍ ଦେଖୁନ୍। ଦେଖୁନ୍, 800 ଟଙ୍କା ଗୋଟେ ହପ୍ତାରେ କମି ଯାଇଛେ। ମାତ୍ର 7200 ଟଙ୍କାରେ ଡବଲ ବର୍ଡର ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍, ଡବଲ ବର୍ଡର ଫେର୍। ଏଟା ଗୋଟେ ଦେଖୁନ୍, ଏଟା ବ୍ଲାଉଜ ୱାର୍କରେ ଆସବା। ହଁ। ଦେଖୁନ୍। ଫୁଲ୍ ବଡି ଦେଖୁନ୍, ଆଁଚଲ, ତାର ବ୍ଲାଉଜ ୱାର୍କ, ବଡି ଯେନ୍ତା, ଆଁଚଲ ବି ମାନେ ବ୍ଲାଉଜ ବି ଏନ୍ଥି ଆସବା, ଦେଖୁନ୍। ଦେଖୁନ୍। କେତେ ବଢ଼ିଆ। ପୁରା ଅଫରରେ ଏଟା ଆପଣଙ୍କୁ 7100 ଟଙ୍କା ଲାଗବା, ହେଲା। 7100। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ଛଅ ଧଡ଼ି, ମାତ୍ର 7100 ଟଙ୍କା ଲାଗବା। 7100 ଟଙ୍କା ଦେଖୁନ୍, ବହୁତ କ୍ୱାଲିଟି ଅଛେ। ଏଟା ମାନଟା ଆସବା ଦେଖୁନ୍, ଏଟା ମାନଟା, ଏଟା ଆପଣଙ୍କୁ 7000 ଟଙ୍କା ଲାଗବା। 7000 ଟଙ୍କା ଦେଖୁନ୍। 7000 ଟଙ୍କାରେ ଦେଖୁନ୍, ସିଙ୍ଗଲ ସପ୍ଟା ବାଲା ଛଅ ଧଡ଼ି। ଛଅ ଧଡ଼ି। ଏଟା ଦେଖୁନ୍। ଲହରିଆ ସପ୍ଟା। ଆପଣଙ୍କୁ ଲହରିଆ ସପ୍ଟା। ଏଟା ପହେଲାରୁ 7800 ଥିଲା। ଯାଇ ରେଟ୍ କମିଛେ କି? ଇହାଦେ ରେଟ୍ କମିଛେ। ହଁ, ଦେଖୁନ୍, ମାଛ ଧଡ଼ି ଦେଖୁନ୍, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏଟା ରେଟ୍ କମି କରି ଏହା 7400 ଟଙ୍କା ହେଇଛେ, ହେଲା। ମାତ୍ର 7400 ଟଙ୍କାରେ ଲହରିଆ ସପ୍ଟା ଛଅ ଧଡ଼ି ବାଲା ଦେଖୁନ୍। ଛଅ ଧଡ଼ି ବାଲା। 400 ଟଙ୍କା ଅଧିକା ଦେଇଦେଲେ ଦେଖୁନ୍, ସପ୍ଟା ବାଲା ଶାଢ଼ୀ ପାଇଯାଉଛନ୍, ଲହରିଆ ସପ୍ଟା। ଏଇଟା ତ ଦିଶୁଛେ। ଏଟା ଗୋଟେ ଦେଖୁନ୍। ଡବଲ ଲହରୀ ସପ୍ଟା। ଏଟା ତ ମାନେ ଜଣେ ମଡେଲରଟେ ଏଇଟା ପିନ୍ଧିଥିଲେ, ଯେନ୍ଟା କି ଏଟା ହେଲା ଆଁଚଲ। ଆଁଚଲ ପୁରା। ଆଉ ବଡି ଦେଖୁନ୍, ବଡି ଦେଖୁନ୍। ବହୁତ ଚାହିଦା। ପୁରା ଡିପ୍ ରାମା ଗ୍ରୀନରେ ଆସବା। ଦେଖୁନ୍, ଲହରୀ ସପ୍ଟା କେତେ ବଢ଼ିଆ, ପୁରା ଫିନିସିଂ ୱାର୍କ ଏଟା। ଡବଲ ଲହରୀ ସପ୍ଟା ଫେର୍। ଏଟା ଆପଣଙ୍କୁ 8000 ଟଙ୍କା ଆସବା, ହେଲା। 8000 ଟଙ୍କା। ଦେଖୁନ୍ କେତେ କ୍ୱାଲିଟି ଅଛେ, ଜବରଦସ୍ତ ଅଛେ। ତ ଦେଖଲା ଆଜିର କଲେକ୍ସନ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଯେନ୍ ମାନେ ଅର୍ଡର କରବାର ଲାଗି ଚାହୁଁଛନ୍ ନା, ଭିଡ଼ିଓର ଷ୍ଟାର୍ଟିଂରେ ଆମେ ସବୁ ପ୍ରୋସେସ ତ ବତେଇ ଦେଇଛୁ। ଆଉ ପାଟର ବି ନୂଆ ନୂଆ ଷ୍ଟକ୍ କେତନି କେତେ ପଲେଇ ଆଇଛେ, ଲେକିନ୍ ଆମେ ଭିଡ଼ିଓରେ ନା ଦେଖେଇ, କାଁ କରି ବେଲେ ଭିଡ଼ିଓଟା ବହୁତ ଲମ୍ବା ହେଇଗଲା। ଆପଣ ମାନେ ଭିଜିଟ୍ କରିବେ ବେଲେ ପାଟର ଶାଢ଼ୀର ବି କଲେକ୍ସନ ତାଙ୍କନୁ ଆଭେଲେବଲ୍ ଅଛେ। ଆଉ ଯେନ୍ ମାନେ ବି ଆଉଛନ୍, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ଯେ ଭାଇ ପୁରା ଆପଣଙ୍କୁ ସବୁ ସୁବିଧା ଦେଇଦେବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍, ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।